ସୁମନ, ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଇ ଚ୍ୟାନେଲ୍ ସୁମନ ଫୁଡ୍ ଷ୍ଟେସନ ଥି। ଆଗକେ ଆସୁଛେ ହୋଲି, ତ ହୋଲିର ସମସ୍ତଙ୍କୁ ଗୁର୍ଦୁଟେ ଶୁଭେଚ୍ଛା ଆଉ ଶୁଭକାମନା। ହୋଲି ଦିନ ପ୍ରାୟ ସମସ୍ତଙ୍କର ଘରେ କିଛି ନା କିଛି ସ୍ପେଶାଲ ଆଇଟମ୍ ବନସି। ଆଜି ମୁଇଁ ଆପଣମାନଙ୍କର ଲାଗି ଅମୃତଭଣ୍ଡା ଥି କେନ୍ତା କରି ହଲୱା ବନାସନ୍ ହେଟା ଦେଖାମି। ଇ ହୋଲି ଥି ଆପଣ ଇତାକେ ବନେଇକିରି ଖାଇପାରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି, ଅମୃତଭଣ୍ଡାର ରେସିପି, ଯେନ୍ଟା କି ବହୁତ ଟେଷ୍ଟି ବନସି, ବହୁତ ଜଲ୍ଦି ବି ବନି ଯାଏସି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପିକେ। ରେସିପିକେ ଦେଖୁନ୍ ଏଣ୍ଡ ତକ୍, ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ ସେୟାର କରିଦେବେ। ମୋର୍ ଚ୍ୟାନେଲକେ ଯଦି ସବସ୍କ୍ରାଇବ୍ ନୁହେଁ କରନ୍ ବେଲେ ସବସ୍କ୍ରାଇବ୍ କରିକିରି ସାଇଡ୍‌ର ଘଣ୍ଟି ଚିହ୍ନଟା ଦବେଇ ଦେବେ। ଆପଣ ଯଦି ଚାହିଁବେ ବେଲେ ମତେ ଇନଷ୍ଟାଗ୍ରାମ ଆଉ ଫେସବୁକରେ ବି ଫଲୋ କରିପାରବେ, ଲିଙ୍କ ଡେସ୍କ୍ରିପସନ୍ ବକ୍ସରେ ଦିଆ ହେଇଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ହୋଲି ସ୍ପେଶାଲର ରେସିପି। ହଲୱା ବନାବାର୍ ଲାଗି ଇନୁ ମୁଇଁ ଅମୃତଭଣ୍ଡା କଞ୍ଚାଟା ନେଇଛେଁ। ଦେଖୁନ୍, ମିଡ଼ିୟମ୍ ସାଇଜ୍‌ର ଅମୃତଭଣ୍ଡା ଗୁଟେ, ଭଲସେ ଇତାକେ ଧୁଇକିରି ସଫା କରିଦେଇଛେଁ ମୁଇଁ। ପୁରା କଞ୍ଚାଟା ନାଇଁ ହେଲେ ବି ଟିକେ ଟିକେ ପାଚିଥିଲେ ବି ଚଲବା। ଇହାଦେ ଆମେ ଇତାର ଛାଲିକେ ବାହାର କରିଦେମା ଏନ୍ତା। ଦେଖୁନ୍, ଗୁଟେ କଟରର ହେଲ୍ପରେ ମୁଇଁ ଇତାର ଛାଲିକେ ସବୁ ବାହାର କରିଦଉଛେଁ। ଭଲସେ ଇତାର ଛାଲିକେ ସବୁ ବାହାର କରିଦେବେ। ଦେଖୁନ୍, ଇତାର ସବୁ ଛାଲିକେ ମୁଇଁ ବାହାର କରିଦେଲିନ। ଛାଲି ବାହାର କଲା ପରେ ଇତାକେ ଆଉ ଘାଏ ମୁଇଁ ଧୁଇଦେଲି। ଆଉ ଇତାକେ ଇହାଦେ ଆମେ ଏନ୍ତା କରି କାଟମା। ଦେଖୁନ୍, ଏନ୍ତା ଦୁଇ ଫାଲ ପହେଲା ମୁଇଁ କରିଦଉଛେଁ ଇତାକେ। ଦେଖୁନ୍, ଭିତରେ ମଞ୍ଜି ଅଛେ, ଇତାକେ ଇହାଦେ ଆଉ ଗୁଟେ ଫାଲ କରିଦେବେ ଆଉ ଇତାର ସବୁ ମଞ୍ଜିକେ ଭିତରୁ ବାହାର କରିଦେବେ, ଯେତ୍କି ମଞ୍ଜି ଅଛେ ଭିତରେ। ଇତାକେ ଯେତ୍କି ଛୋଟ ଛୋଟ ଫାଲ କରି ପାରବେ କରବେ, କାଏଁ ଯେ କି ଇତାକେ ଆମକୁ ଗ୍ରେଟ୍ କରବାର ଅଛେ, ତ ଆପଣଙ୍କର ହିସାବରେ ଆପଣ ଇତାକେ କାଟବେ। ମୁଇଁ ଇ ସାଇଜ୍‌ର ଇତାକେ କାଟିକିରି ଇତାକେ ଗ୍ରେଟ୍ କରମି। ଦେଖୁନ୍, ସବୁ କଲା କଲା ଯେନ୍ ମଞ୍ଜି ମାନେ ଥିଲା, ମୁଇଁ ହେତାକେ ବାହାର କରିଦେଲିନ, ଆଉ ଇତାକେ ଚାର୍ ଫାଲ ମୁଇଁ କରିଦେଇଛେଁ। ଇହାଦେ ଆମେ ଇତାକେ ଗ୍ରେଟ୍ କର୍ମା। ଏନ୍ତା ଗୁଟେ ଗ୍ରେଟର ନେବେ, ଗ୍ରେଟରର ହେଲ୍ପରେ ଇତାକେ ଏନ୍ତା କରି ଗ୍ରେଟ୍ କରିଦେବେ, ଭଲସେ ଇତାକେ କୁରିଦେବେ। ଦେଖୁନ୍, ଏନ୍ତା କୁରିଦେଲେ ଭଲସେ ହଲୱା ବନାଲା ବେଲେ ଅମୃତଭଣ୍ଡାଟା ଭଲସେ ସିଝି ଯାଏସି। ଦେଖୁନ୍, ପତଲା ପତଲା ହେଇକିରି ପୁରା ଗ୍ରେଟ୍ ହଉଛେ। ଇ ସବୁ ଅମୃତଭଣ୍ଡାକେ ଆମେ ଏନ୍ତା କରି ଗ୍ରେଟ୍ କରିଦେମା। ଦେଖୁନ୍, ମୁଇଁ ସବୁଟାକେ ଏନ୍ତା କରି ଗ୍ରେଟ୍ କରିଦେଲିନ। ଗୁଟେ ମିଡ଼ିୟମ୍ ସାଇଜ୍‌ର ଅମୃତଭଣ୍ଡାରେ ଏତ୍କି ମୋର୍ ବାହାରିଛେ। ଚାଲୁନ୍, ଇତାକେ ଇହାଦେ ହଲୱା ବନାବାରଟା ଆମେ ଷ୍ଟାର୍ଟ କର୍ମା। ଗୁଟେ କଢ଼େଇ ଥି ଟିକେ ବାଗି ମୁଇଁ ଘି ନଉଛେଁ, ଚାମଚେ ଖଣ୍ଡେ। ଘି ଗରମ ହେଲା ପରେ ମୁଇଁ ଇନୁ 2 ଚାମଚ ଖଣ୍ଡେ କାଜୁ ନେଇଛେଁ, ହେତାକେ ଇନୁ ପକେଇ ଦଉଛେଁ। ମୁଇଁ ଇନୁ ଖଣ ଖଣ ବାଲା କାଜୁ ନେଇଛେଁ, ଆପଣ ଯଦି ଚାହିଁବେ ବେଲେ ଗୁଟା କାଜୁ ବି ନେଇ ପାରବେ। ଇତାର କଲର୍ ଟିକେ ଚେଞ୍ଜ ହେବାର୍ ତକ୍ ଆମେ ଇତାକେ ମିଡ଼ିୟମ୍ ଫ୍ଲେମ୍ ଥି ଭାଜି ଦେମା। 2ନୁ 3 ମିନିଟ୍ ଲାଗି ଭାଜବେ। ଦେଖୁନ୍, ଇତାର କଲର୍ ପୁରା ଚେଞ୍ଜ ହେଇଗଲାନ। ଇହାଦେ ଆମେ ଇତାକେ ବାହାର କରିଦେମା। ଆଉ କିସମିସ୍ ବି ମୁଇଁ ଇନୁ ଟିକେ ବାଗି ଭାଜି ଦଉଛେଁ। କିସମିସ୍‌କେ ବି ହେନ୍ତା ମିନିଟେ ଲାଗି ଭାଜି ଦେବେ ଭଲସେ ଘି ଥି। ଇତାକେ ବି ଆମେ ବାହାର କରିଦେମା ଭାଜି ହେଇ ସାରଲେ। ଆଉ ହେଇ କଢ଼େଇ ଥି ମୁଇଁ ଆଉ ଟିକେ ବାଗି ଘି ପକଉଛେଁ, 1.5 ଚାମଚ ଖଣ୍ଡେ ମୁଇଁ ଇନୁ ଘି ପକଉଛେଁ। ଆଉ ଯେନ୍ ଗ୍ରେଟ୍ କରିକିରି ରଖିଥିଲି ଅମୃତଭଣ୍ଡାକେ ଇଥି ପକେଇ ଦଉଛେଁ ମୁଇଁ। ଇ ସବୁକେ ପକାଲା ପରେ ଆମେ ଇତାକେ ଘି ଥି ଭାଜମା ଇହାଦେ। ଇ ଅମୃତଭଣ୍ଡା ପୁରା ସଫ୍ଟ ହେବାର୍ ତକ୍ ଆମେ ଘି ଥି ଇତାକେ ଭାଜମା। ଯଦି ଆପଣଙ୍କର ଅମୃତଭଣ୍ଡା ବେଶୀ କଞ୍ଚା ଅଛେ ଲେଖେ ଆପଣଙ୍କୁ ଲାଗୁଛେ ବେଲେ, ଆପଣଙ୍କର ଅମୃତଭଣ୍ଡା ସିଝବାର୍ ଲାଗି ଯଦି ଟିକେ ଟାଇମ୍ ଲାଗୁଛେ ବେଲେ, ଢାପି ଢାପିକିରି ଆପଣ ଇତାକେ ସିଝେଇ ପାରନ୍। ଦେଖୁନ୍, ଇଟା ସଫ୍ଟ ହେଇ ବସଲାନ ଧୀରେ ଧୀରେ। ଇହାଦେ ଆମେ ଇଥି ଗୁରସ୍ ପକାମା। ଗୁରସ୍ ମୁଇଁ ଇନୁ 1.5 କପ୍ ଖଣ୍ଡେ ନଉଛେଁ। ତ ଗୁଟେ ଅମୃତଭଣ୍ଡା ଥି ମତେ ଇନୁ 1.5 କପ୍ ଗୁରସ୍ ଲାଗଲା। ଇତାକେ ଆମେ ଇହାଦେ ଫୁଟାମା ମିଡ଼ିୟମ୍ ଫ୍ଲେମ୍ ଥି, ଇଟା ଭଲସେ ସିଝବାର୍ ତକ୍। ଚିନି ମୁଇଁ ଇନୁ 1 କପ୍ ପକଉଛେଁ, ଆପଣ ଚିନି ଜାଗାରେ ଗୁଡ଼ ବି ପକେଇ ପାରବେ। ଇତାକେ ଭଲସେ ଚିନିକେ ମିଶେଇ ଦେମା ଆଉ ଆମେ ଇତାକେ ସିଝବାର୍ ତକ୍ ଭଲସେ ଭାଜମା। ଦେଖୁନ୍, ପ୍ରାୟ ପ୍ରାୟ ଇଟା ସିଝି ଆଇଲାନ। ଇହାଦେ ମୁଇଁ ଇଥି ପେଡ଼ା ପକଉଛେଁ। ଦେଖୁନ୍, ମୁଇଁ ଇନୁ ପାଞ୍ଚଟା ପେଡ଼ା ନେଇଥିଲି, ନର୍ମାଲ ପେଡ଼ା ଯେନ୍ ମାର୍କେଟରେ ଆଏସି, ହେଟାକେ ମୁଇଁ ଇନୁ ପକେଇ ଦଉଛେଁ। ବଢ଼ିଆ ଟେଷ୍ଟ ଆଏସି। ଆପଣ ଇତାର ଜାଗାରେ ଖୁଆ ବି ପକେଇ ପାରବେ। ଇ ସବୁକେ ପେଡ଼ାକେ ଆମେ ଭଲସେ ହଲୱାରେ ମିଶେଇ ଦେମା, ଏଥି ବହୁତ ବଢ଼ିଆ ଟେଷ୍ଟ ଆଏସି। ଗ୍ୟାସର ଫ୍ଲେମ୍ ମିଡ଼ିୟମ୍ ଥି ହିଁ ରଖିଥିବେ। ଦେଖୁନ୍, ଇଟା ଭଲସେ ଫୁଟି ହେଇ ଆସଲାନ, ଆଉ ଇତାର ଟେକ୍ସଚର ଦେଖୁନ୍ କେନ୍ତା ବଢ଼ିଆ ହେଇଗଲାନ। ଇହାଦେ ମୁଇଁ ଇନୁ ଇଲାଇଚି ପାଉଡର ଟିକେ ବି ପକଉଛେଁ ଲାଷ୍ଟରେ, ଆଉ ଯେନ୍ କାଜୁ କିସମିସ୍ ଭାଜିକିରି ରଖିଥିଲି, ହେତାକେ ଇନୁ ପକେଇ ଦଉଛେଁ ଇହାଦେ। ଆଉ ସବୁ ଜିନିଷ୍କେ ଭଲସେ ମିଶେଇ ଦେମା। ଇଲାଇଚି ପାଉଡରରେ ବହୁତ ବଢ଼ିଆ ଟେଷ୍ଟ ଆଏସି, ତ ହାଫ୍ ଚାମଚ ମୁଇଁ ଇଲାଇଚି ପାଉଡର ପକେଇଛେଁ। ଦେଖୁନ୍, ଆମର୍ ହଲୱା ରେଡ଼ି ହେଇଗଲାନ। ଗ୍ୟାସ୍ର ଫ୍ଲେମ୍ ମୁଇଁ ଅଫ୍ କରିଦେଲିନ। ଦେଖୁନ୍ କେନ୍ତା ବଢ଼ିଆ ଟେକ୍ସଚର୍ ଆସିଛେ ଇତାର, ଆଉ କେନ୍ତା ବଢ଼ିଆ ଦିଶୁଛେ ବି। ଦିଶୁଛେ ଯେନ୍ତା, ଖାଇବାର୍ ଲାଗି ଆହୁରି ବହୁତ ଟେଷ୍ଟି ଅଛେ। ତ ଥରେ ଯେନ୍ତା ହେଲେ ବି ରେସିପିକେ ଟ୍ରାଏ କରିକିରି ଦେଖବେ। ଆଉ ମତେ ବତାବାର୍ ଲାଗି ନାଇଁ ଭୁଲବେ କେନ୍ତା ଲାଗଲା ମୋର୍ ଆଜି ଅମୃତଭଣ୍ଡା ହଲୱାର ରେସିପି।